କାଣା ହେସି ଯେ ଆମେ ଗାଡ଼ିରୁ ପେଟ୍ରୋଲ କାଢୁଥିସୁଁ? ହେବନୁ ଭିଡିଓ ଲାଷ୍ଟ ତକ୍ ଦେଖଲେ ତ ଜାନବ। ଜୁହାର, ଜୟ ମା ମାଣିକେଶ୍ୱରୀ। ଘରେ 3 ଦିନ ରନ୍ଧା ନି ହେବେ, ଲୋକ୍ ମାନେ ସେମିଆ, ଖାନା ମାନେ ଆନି ଦେସନ୍। ତମେ ଯେବେ ବି ଖାନା ପିଆଜ ସେ ବନେଇଛ ଆର୍ ପିଆଜ ସେ ଖଉଛ ବେଲେ ଅମୃତ ପରା ଲାଗ୍ସି। ତମେ ମାନେ ତ ମନ୍ଦିର ନେ ଖେଇଥିବ, କେବେ ଛାଡ଼ବାକେ ଇଚ୍ଛା ଲାଗ୍ସି କି? ନାଇଁ ଲାଗେ ନା। ଏଟା ଆକ୍ଚୁଆଲି ପିଆଜ ସେ ବନା ହେଇଥିସି, ହେଥିର୍ ଲାଗି ମସ୍ତ ଲାଗୁଥିସି। ତମେ ଯେବେ ବି ରାନ୍ଧୁଛ ବେଲେ ପିଆଜ ସେ ରାନ୍ଧବ ଆର୍ ପିଆଜ ସେ ଖାଇବ, ପୁରା ଅମୃତ ଖାଇଲା ପର ଲାଗ୍ସି। ମୁଇଁ ଦିଲଚିନା ମିଠା ଗୁଟା ଆନଥିସି ଯେ ଦିନକେ ଗୁଟେ ଡବା ସରି ଯାଉଥିସି, ଯେତେ ଲୋକ୍ ନଉଥିସନ୍ ଯେ ନି କହନା। ମୁଇଁ ଯେନ୍ତା ଦଉଥିସି ବେଲେ ମୋର୍ ଦିଲ୍ ଦେଲା ପର ଲାଗି ଯାଉଥିସି। ସ୍କୁଲ ଛୁଆ ମନ ଲାଗି ଅଣ୍ଡା ଏତେ କମ୍ କାଏଁ ଯେ ଯାଉଛେ? ଆକ୍ଚୁଆଲି କାଣା ହେଇଛେ କି ଶ୍ରାବଣ ମାସ ଚାଲିଛେ କି ନି ବେଲେ ହେଥିର୍ ଲାଗି ପିଲାମାନେ ଅଧା ଲୋକ୍ ନାଇଁ ଖାଇବାର୍ ନା, ହେଥିର୍ ଲାଗି କମ୍ ଅଣ୍ଡା ଯାଉଛେ। କରଲା ଲାଗି ଲୋକ୍ ମାନେ ଦୁକାନକେ ଆସୁଥିସନ୍, କରଲା ତ ଦେଇଥିତି ବୋଲନୁ, ବାକି ଆଜି ଭୁବନେଶ୍ୱର ପାର୍ସଲ ଯିବା କରଲା, ହେଥିର୍ ଲାଗି ନେଇ ଦେନା। କରଲା ତ ମୋର୍ ବି ଫେଭରେଟ, ବାକି 3 ଦିନ ନି ରନ୍ଧା ହେବେ ତ ବେକାର ଯିବା ନା, ତ ଦେବାର ପଡବା ନା ଯାକେ ବି। ଏବେ ସରକାର ଗୁଟେ ନିୟମ କରିଦେଇଛେ କି କିନ୍ ବୋତଲ ନେ କି ଜାର ନେ ପେଟ୍ରୋଲ ନି ଦେବ ବୋଲି କରି। ବେଲେ ଗାଁ ଗାଁ ନେ ଆର୍ ପଞ୍ଚାୟତ ନେ ତ ପେଟ୍ରୋଲ ଟ୍ୟାଙ୍କ ନେଇ ନା, ବେଲେ ଲୋକ୍ ମନଟା ତ ଅଟୋମେଟିକ ପେଟ୍ରୋଲ ସରବା ହିଁ ସରବା। ବେଲେ ଆମର୍ ଦୁକାନକେ ଆସୁଥିସନ୍, ହଇରାଣ ହେଇଯାଉଥିସନ୍। ବେଲେ ମୁଇଁ ଭାବସି ଆର୍ ଇ ମନକେ ଡାକସି ଆର୍ ମୁଇଁ ପେଟ୍ରୋଲ ତମର ଗାଡ଼ି ନାନ ଆର୍ କାଢ଼ମା ବସି। ଗାଡ଼ି ନେ ଭରି କରି ଆନି ସାରଲେ ଇଟା କାଢୁଥିସୁଁ ଆମେ। ତମ ମନେ ବି ଇଥର ଗାଡ଼ି ମୋର୍ ରଖିଛ ବେଲେ ଟିକେ ସାବଧାନ ହେଇଯାଅ, ବେଲେ କାଏଁ କାଜେ କି ଅଧିକା ବି ଟିକେ ଭରିଥିବ, ନି ହେଲେ ଏନ୍ତି ହଇରାଣ ହେବାର୍ ପଡବା, ବୋତଲ ନେ ନେଇ ଦେବାର୍ ନାଇଁ ବି। ବାଟେ ଘାଟେ ଯଦି କାର କାର ପେଟ୍ରୋଲ ସରି ଯାଉଛେ ବେଲେ ଟିକେ ହେଲ୍ପ କର, କାଏଁ କାଜେ ବେଲେ କି ଏବେ ଗାଡ଼ିକେ ଠେଲି ନେବାର୍ ପଡବା ବାଧ୍ୟ, ନି ହେଲେ ନେଇ ଦେବାର୍ ନା। बात तो सही है।